ସୋ ଗାଇସ୍, ଦେଖି ପାରୁଥିବ ଇ ଭୋସଡ଼ିଟା ଆମକେ ଆମ୍ ଖେଇ ନି ଦେବା। ସୋ ଗାଇସ୍, ଇହାଦେ ଝୁସୁ ଆମେ ଆମ୍ ଖେଇ, ଦେଖି ପାରୁଥିବ ସେ ଗଛ୍ ଆର୍ ଖନେ ଧୁରା ଅଛି ନା। ସୋ ଗାଇସ୍, ଦେଖି ପାରୁଥିବ ଇ କୁଆଁକେ, ଇ କୁଆଁକେ ଉତରି କରି ଆମେ ଗାଧଛୁଁ। ଦେଖି ପାରୁଥିବ ଇ କୁଆଁ କେନ୍ତା ଖତରନାକ ଦିଖୁଛେ। ସୋ ଗାଇସ୍, ଦେଖି ପାରୁଥିବ ଆମେ ଆମ୍ ଗଛ୍ ପାଖକେ ପହଞ୍ଚି ଗନୁ ନା। ତ ମୁଇଁ ଇହାଦେ ଯୁସେ ଆମ୍ ବେଟି। ସୋ ଗାଇସ୍, ଦେଖି ପାରୁଥିବ ମୁଇଁ ଜଲଦି ଜଲଦି ଚାଲୁଛେଁ। ହାଲୋ ଗାଇସ୍, ମୁଇଁ ଇସନ୍ ଯୁସେଁ ଲେଦା ମାଡ଼ି। ସୋ ଗାଇସ୍, ଇଟା ଦେଖ ଟାହାକ୍। ସୋ ଗାଇସ୍, ଦେଖି ପାରୁଥିବ ଇଟା ବଛା ପିଲା ଆରୁ ଡାମୁର ପିଲା ଆମକେ ଦେଖିକରି ଡରି ମାରୁସତ୍। ଓ, କ୍ୟା ନ ଦୋଷ ହୋ, ଭାଗି ଆସ ଏନକେ। ସୋ ଗାଇସ୍, ଦେଖି ପାରୁଥିବ ଇ ମାନେ ହଲ୍‌ଟି ବସିସତ୍। ମଜା ଲାଗୁଛେ ହୋ। ଏ, ପଲେଇ ଗଲା ହୋ। ସୋ ଗାଇସ୍, ଆମେ ଯୁସୁଁ ଗୁଟେ ଜାଗା ଲଗକେ। ସୋ ଗାଇସ୍, ଦେଖି ପାରୁଥିବ ଆମେ ଜଲଦି ଜଲଦି ଚାଲୁସୁଁ। ସୋ ଗାଇସ୍, ଦେଖି ପାରୁଥିବ ଆମେ ବାଟେ ଗଲା ବେଲେ ଖଜୁର ବୁଟା ଗୁଟେ ଦେଖନୁ, ଦେଖି ପାରୁଥିବ। ତ ଗାଇସ୍, ଇହାଦେ ଆମେ ଖଜୁର ଖାଉସୁଁ। ଗାଇସ୍, ଆମେ ଖଜୁର ଖାଇକରି ବାହାରି ପଡନୁ ନା ସେ ଜାଗା ଯିବା ଲାଗି। ସୋ ଗାଇସ୍, ସେ ଜାଗାକେ ଯିବା ଲାଗି ଆର୍ ଖନେ ଧୁରା ଅଛି ନା। ସୋ ଗାଇସ୍, ଦେଖି ପାରୁଥିବ ଆମେ ସେ ଜାଗାକେ ପହଞ୍ଚି ଗନୁ ନା। ତ ଇ লগର ଗଛ ଖୁଟକେ ଦେଖି ପାରୁଥିବ କେନ୍ତା ଦିଖୁଛେ। ସୋ ଗାଇସ୍, ଇ লগର ନଜାରାକେ ଟିକେ ଭଲସେ ଦେଖ। ସୋ ଗାଇସ୍, ଇହାଦେ ଆମେ ଯୁସୁଁ ଗାଧି, ଦେଖି ପାରୁଥିବ। वाह, क्या सीन है! ସୋ ଗାଇସ୍, ଦେଖି ପାରୁଥିବ ଇହାଦେ ମୁଇଁ ବୋଟ୍ ଚଲାମି। ସରି ଗାଇସ୍, ମୁଇଁ ବୋଟ୍‌କେ ଚଲାବା ଛାଡ଼ି ବନ୍ଦ କରିଦେନି। ସୋ ଗାଇସ୍, ଇସନ୍ ମୁଇଁ ଚଲେଇ ଦେନି ନା, ଦେଖି ପାରୁଥିବ। ସୋ ଗାଇସ୍, ଦେଖି ପାରୁଥିବ ଏମାନେ କେନ୍ତା ଗାଧୁଛନ୍। ସୋ ଗାଇସ୍, ଇହାଦେ ମୁଇଁ ଗାଧମି। ତ ଗାଇସ୍, ଇ লগର ନଜାରା ଟିକେ ଦେଖିଦିଅ। वाह, क्या सीन है! वाह, क्या सीन है! ओए, बल्ले, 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 बल्ले। चला जा भोसड़ी के।